ପିଏମ୍ କିଷାନ ସମ୍ମାନ ନିଧି ଯୋଜନାର ନେକ୍ସଟ ଇନଷ୍ଟଲମେଣ୍ଟ, ଯେନ୍ଟାକି 19 ନମ୍ବର କିସ୍ତିଟା ଆସନ୍ତା ଫେବୃଆରୀ 2025ରେ ସମକର ଖାତାକେ ଭାଗଲପୁର ବିହାର ଠାନେ ମାନନୀୟ ନରେନ୍ଦ୍ର ମୋଦି ପେମେଣ୍ଟଟା ରିଲିଜ୍ କରବେ ଭାଗଲପୁର ବିହାର ଠାନେ। ହେଲେ ଆପଣମାନେ ଜାନିଛନ୍ କେଁ ଯେ ନିଜର ପେମେଣ୍ଟଟା ଆପଣମାନେ କେତେ ଟଙ୍କା ପାଇବେ? ପିଏମ୍ କିଷାନ ସମ୍ମାନ ନିଧି ଯୋଜନାର ତ ପେମେଣ୍ଟଟା ଆସିଯିବା 24 ତାରିଖ ଦିନେ, ହେଲେ ନିଜେ ଯେନ୍ ପାଇବେ ସେଟା କେତେ ଟଙ୍କା ପାଇବେ, ସେ ଜିନିଷଟା ଆପଣମାନେ ଜାନବାର୍କେ ପଡ଼ବା ଯେ ନିଜର ଆକାଉଣ୍ଟକେ କେତେ ଟଙ୍କା ଆସବା, 2000 ଟଙ୍କା ଆସବା କି 4000 ଟଙ୍କା ଆସବା କି 6000 ଟଙ୍କା ଆସବା, ଇ ଜିନିଷଟା ପୁରା ଭାବେ ଜାନବାର୍କେ ପଡ଼ବା। ତ ମୁଇଁ ଆପଣମାନଙ୍କୁ କହିଦଉଛେଁ ଯେ କେନ୍ ମାନେ 2000 ପାଇବେ, କେନ୍ ମାନେ 4000 ପାଇବେ ଆଉ କେନ୍ ମାନେ 6000 ପାଇବେ, ସେ ଜିନିଷଟା ଆଜି ଇ ଭିଡ଼ିଓରେ ପୁରା ବିସ୍ତାର ଭାବେ ବତାମି। ଆପଣମାନେ ଅଧାତିଆ ଭିଡ଼ିଓକେ ନି ଦେଖୁନ୍, ପୁରା ମୂଳ ଶେଷ ତକ୍ ଦେଖୁନ୍, ପୁରା ଭାବେ ଜାନିପାରବେ। ଆଉ ଗୁଟେ କଥା କହି ରଖୁଛେଁ ଯେ ଆପଣମାନେ ଆମର୍ ଭିଡ଼ିଓ ଗୁଟେ ଲାଇକ୍ କରିଦଉନ୍, ଆଉ ଚ୍ୟାନେଲ୍କେ ଯଦି ନୂଆ ହେଇକରି ଅଛନ୍ ବେଲେ ସବସ୍କ୍ରାଇବ୍ କରିଦଉନ୍, ଆଉ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦଉନ୍, ଯାହାର ଦ୍ୱାରା ନୂଆ ନୂଆ ଏନ୍ତା ଅପଡେଟ୍ ଭିଡ଼ିଓ ମାନେ, ନୂଆ ନୂଆ ଯୋଜନା ମାନେ ଆପଣଙ୍କର ପାସ୍କେ ସର୍ବପ୍ରଥମେ ପହଞ୍ଚି ପାରବା। ଚାଲୁନ୍, ଭିଡ଼ିଓଟା ଷ୍ଟାର୍ଟ କର୍ମା। ଆପଣମାନେ କେନ୍ତା କରି ନିଜର ମୋବାଇଲରେ କେତେ ଟଙ୍କା ପିଏମ୍ କିଷାନ ସମ୍ମାନ ନିଧି ଯୋଜନାର ନେକ୍ସଟ ଇନଷ୍ଟଲମେଣ୍ଟକେ ଆସବା, 2000 ଆସବା କି 4000 ଆସବା, ସବୁ ଜିନିଷ୍ ଇ ଭିଡ଼ିଓରେ ବିସ୍ତାର ଭାବେ କଥା ହେମା। ତ ସେଟା ଜାନବାର୍ ଗଲେ ଆପଣମାନେ ସର୍ବପ୍ରଥମେ ଆପଣଙ୍କର ମୋବାଇଲର କ୍ରୋମ୍ ବ୍ରାଉଜରକେ କି କେନ୍ସି ଗୁଟେ ବ୍ରାଉଜରକେ ଓପନ୍ କରିଦେବେ ଆଉ ଗୁଗୁଲ୍ ନିକେ ପଲେଇ ଆସବେ। ଆଉ ଗୁଗୁଲ୍ ନ ଲେଖିଦେବେ ଯେ PFMS ବୋଲିକି ଲେଖିଦେବେ। ମୁଇଁ ଆପଣଙ୍କୁ ଲେଖିକି ଦେଖେଇ ଦଉଛେଁ, ଜୁମ୍ ବି କରିଦଉଛେଁ। PFMS ଲେଖି ଦେଇକରି ଆପଣମାନେ ସର୍ଚ୍ଚ କରିଦେବେ। ଦେଖୁନ୍, ସର୍ଚ୍ଚ କରି ସାରିଲା ପରେ ଆପଣଙ୍କୁ ଗୁଟେ ଏନ୍ତା ଇଣ୍ଟରଫେସ୍ ହେବା। ଉପରେ ଯେନ୍ ଲିଙ୍କଟା ଥିବା ବ୍ଲୁ କଲର୍ର, ସେ ଲିଙ୍କକେ ଆପଣମାନେ ଛିଦେବେ, PFMSର ଲିଙ୍କକେ ଛିଦେବେ। ଦେଖୁନ୍, ଲିଙ୍କକେ ଛି ସାରିଲା ପରେ ଆପଣଙ୍କୁ ଏନ୍ତା ଗୁଟେ ଇଣ୍ଟରଫେସ୍ ଦେଖାବା, ଯେନ୍ଥିରେ କି ଆପଣମାନଙ୍କୁ କ୍ଲିକ୍ କରିଦେବାର ଅଛି ହୋମ୍ ନିକେ। ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ, ଇ ହୋମ୍ ନିକେ ଆପଣମାନେ କ୍ଲିକ୍ କରିଦେବେ। ହୋମ୍ ନ କ୍ଲିକ୍ କରିସାରିଲା ଗୁଟେ ଆପଣମାନଙ୍କୁ ଏନ୍ତା ଇଣ୍ଟରଫେସ୍ ଦେଖାବା, ଯେନ୍ଥିରେ କି ବହୁତଟେ ଆପଣମାନଙ୍କୁ ଅପସନ୍ ମାନେ ଦେଖବା ଦେବାର୍କେ ମିଲବା। ତ ଡେବ୍ରି ଆଡ଼ୁ ପଲେଇ ଆଇବେ ସିଧା 1, 2, 3, 3 ନମ୍ବର ଅପସନ୍କେ ପଲେଇ ଆସବେ, ଛିଦେବେ ଟିକେ 3 ନମ୍ବର ଅପସନ୍କେ, ଟିକେ ଠଟାଲା ବାରି କରିଦେବେ। ଠଟେଇ ଦେଲା, ନିଜର ମୋବାଇଲରେ ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ କାଣା ଅପସନ୍ଟା ଆସବା। ହେଲା, ମନରେଗା FTO, ଇ ଭିତରେ କେତେ କେତେ FTO ମାନେ ଲେଖା ହେଇଛେ, ବହୁତ୍ ଅପସନ୍ ମାନେ ଅଛେ। ସିଧାସଳଖ ପଲେଇ ଆସବେ କେତେ ନମ୍ବର ଅପସନ୍କେ? 1, 2, 3, 4, 5। 5 ନମ୍ବର ଅପସନ୍କେ ଯେନ୍ ଲେଖା ହେଇଛେ ଆପଣମାନେ DBT status tracker, ଇ ଜିନିଷଟାକେ ଆପଣମାନେ କ୍ଲିକ୍ କରିଦେବାର ଅଛି। DBT status ଟ୍ରାକର୍କେ ଆପଣମାନେ କ୍ଲିକ୍ କରିଦେବାର ଅଛି। ଦେଖୁନ୍, କ୍ଲିକ୍ କରି ସାରିଲା ପରେ ଆପଣଙ୍କୁ ଗୁଟେ ଏନ୍ତା ଇଣ୍ଟରଫେସ୍ ଦେଖବା, ଯେନ୍ଟା କି DBT status, beneficiary and payment details। ଇ ଜାଗାରେ କାଣା କରବେ? ଆପଣମାନେ ତଲକେ ତଲକେ ପଲେଇ ଆସବେ, ଦେଖିପାରୁଥିବେ କ୍ୟାଟେଗୋରୀ ବୋଲିକି ଲେଖା ହେଇଛେ। ମୁଇଁ ଆପଣଙ୍କୁ ଜୁମ୍ କରିକି ଦେଖେଉଛେଁ। କ୍ୟାଟେଗୋରୀ ଯେନ୍ ଲେଖା ହେଇଛେ, କ୍ୟାଟେଗୋରୀ ନ ଆପଣମାନେ କାଣା କରବେ? ସିଲେକ୍ଟ କରିଦେବେ ଆଉ ପିଏମ୍ କିଷାନ ବୋଲିକିରି ଇନ କ୍ଲିକ୍ କରିଦେବେ। ପିଏମ୍ କିଷାନଟା ସିଲେକ୍ଟ କରିଦେବେ ଆଉ ଭୁଇନି ଆଡ଼େ ଦେଇଛେ, ଦେଖୁନ୍, ବେନିଫିସିଆରୀ ଦେଇଛେ, ପେମେଣ୍ଟ ଦେଇଛେ। ଇ ଜାଗାରେ ଇଆଡ଼େ ସିଆଡ଼େ କରବାର ନାଇଁ, ଯେନ୍ତା ଅଛେ ଠିକ୍ ଅଛେ। ତାପରେ ତଲକେ ତଲ୍ ପଲେଇ ଆସବେ, ତାର ତଲେ ଦେଇଛେ ଦେଖୁନ୍, ପିଏମ୍ କିଷାନ ତଲେ ଏଣ୍ଟର ଆପ୍ଲିକେସନ୍ ID। ଇ ଜାଗାରେ ଆପଣଙ୍କର ଆପ୍ଲିକେସନ୍ ID ଦେଇଦେବେ, ଯେନ୍ଟାକି ପିଏମ୍ କିଷାନର ଆପ୍ଲିକେସନ୍ ID ଦେଇଦେବେ। ଦେଖୁନ୍, ଦେଇ ସାରିଲା ପରେ ଆପଣମାନେ ତଲକେ ତଲ ଟିକେ ପଲେଇ ଆସବେ, ଆଉ ଏଇ ଜାଗାରେ ଦେଇଛେ ୱାର୍ଡ଼ ଅଫ୍ ଭେରିଫିକେସନ୍। ତାପରେ ଦେଖିପାରୁଥିବେ ଉପରେ ଉପରେ ଯେନ୍ କ୍ୟାପଚା କୋଡ଼୍ ଦେଇଛେ, ଇଟା ଆପଣମାନଙ୍କୁ ଚିହ୍ନବାର୍କେ ପଡ଼ବା। ଦେଖିପାରୁଥିବେ, ଇ ଜିନିଷଟାକେ ଆପଣମାନଙ୍କୁ ଚିହ୍ନବାର୍କେ ପଡ଼ବା। ଆଉ କ୍ୟାପଚା କୋଡ଼୍ ଇ ଜାଗାରେ ଦେଇ ଦେଇକରି ଆପଣମାନେ କାଣା କରବେ? ଭୁଇନି ଆଡ଼େ ସର୍ଚ୍ଚ ବଟନ୍ ଅଛେ, ବ୍ଲୁ କଲର୍ର ସର୍ଚ୍ଚ ବଟନ୍କେ ଆପଣମାନେ କ୍ଲିକ୍ କରିଦେବେ। ଦେଖୁନ୍, ସର୍ଚ୍ଚ ନ କ୍ଲିକ୍ କରି ସାରିଲା ପରେ ଆପଣମାନେ ତଲକେ ତଲ ଟିକେ ପଲେଇ ଆସବେ। ହେଲା, ତଲକେ ତଲ ଟିକେ ପଲେଇ ଆସି ସାରିଲା ପରେ ଆପଣଙ୍କର ଇ ଜାଗାରେ ଆପ୍ଲିକେସନ୍ ID, name, ଆପଣମାନଙ୍କୁ ସବୁ କିଛି ଇ ଜାଗାରେ ଦେଖେଇଦେବା। ଆଉ ଆପଣମାନେ ଦେଖିପାରୁଥିବେ ଇ ଜାଗାରେ ଯେ କେତେ ଟଙ୍କା ଆପଣମାନେ ପାଇପାରବେ। ପିଏମ୍ କିଷାନ ସମ୍ମାନ ନିଧି ଯୋଜନାର କେତେ ଟଙ୍କା ଆପଣଙ୍କର FTO ହେଇସାରିଛି, ଆପଣମାନେ ଦେଖେଇ ଦଉଛେଁ। ଭ୍ୟାଲିଡେସନ୍ ଷ୍ଟାଟସ୍ ଯେନ୍ ଅଛି, ଇ ଜାଗାରେ ଆପଣମାନେ ଦେଖିପାରୁଥିବେ, 14 ଫେବୃଆରୀ 2025, 17 ବାଜିକରି 00 ମିନିଟ୍ 4 ସେକେଣ୍ଡରେ ପେମେଣ୍ଟଟା ଦେଇ ସାରିଛନ୍, FTO ହେଇସାରିଛେ। ଏପ୍ରୁଭାଲ୍ ଯେନ୍ ହେଇଛେ, 14 ତାରିଖ ଏକା ହେଇଛେ। ହେଲା, ତ କେତେ ଟଙ୍କା ହେଇଛେ, ସେଟା ବି ଆପଣମାନଙ୍କୁ ମୁଁ କହେମି। ଦେଖୁନ୍, ଭୁଜନି ଆଡ଼େ ଯେନ୍ ଅଛେ, ଆପଣମାନଙ୍କୁ ଦେଖଉଛେଁ, ଜୁମ୍ କରିକି ଟିକେ ଦେଖଉଛେଁ। ହେଲା, 2000 ଟଙ୍କା ପେମେଣ୍ଟଟା ହେଇଛେ। ମୁଇଁ ଯେନ୍ଟା ଦେଖୁଛେଁ, ଏଇଟା 2000 ଟଙ୍କା ପେମେଣ୍ଟଟା ହେଇଛେ, ଆଉ 2000 ଟଙ୍କା ଇଦିକେ ମିଲବା। ଆଉ ଆପଣ ଯଦି କେତେ ଟଙ୍କା ପାଇବେ, ଯଦି ଯାର୍ 4000 ଟଙ୍କା ପାଇବାର ଥିବା, 2000 ଦୁଇଥର ଦେଖାବା। ହେଲା, ଏନ୍ତା ଆପଣଙ୍କୁ ଦେଖାବା, ଇ ଜିନିଷଟା ଆପଣମାନଙ୍କୁ ଦେଖାବା। ଆପଣମାନେ ଇ ଜିନିଷଟା ଆପଣମାନେ ଇ ଜାଗାରେ ପୁରା ଭାବେ ଜାନିପାରବେ ଯେ କେତେ ଟଙ୍କା ଆସିଛେ, ଆପଣଙ୍କର ଟ୍ରାଞ୍ଜାକ୍ସନ୍ ଆଇଡିଟା କାଣା, ହେଲା, କେତେ ତାରିଖ ପେମେଣ୍ଟ FT ହୋଇଛେ, ସବୁ ଜିନିଷ୍ ଇ ଜାଗାରେ ଆପଣମାନେ ଦେଖିପାରବେ। ତ ଆପଣମାନେ ଯେନ୍ PM କିଷାନ ସମ୍ମାନ ନିଧିର ନେକ୍ସଟ ଇନଷ୍ଟଲମେଣ୍ଟ ପାଇବେ, ସେଟା କେନ୍ତା କରି ପାଇବେ, କେନ୍ ଦିନ ପାଇବେ, ଆଉ କେତେ ଟଙ୍କା ପାଇବେ, ସବୁ ଜିନିଷ୍ ଇ ଭିଡ଼ିଓରେ ବିସ୍ତାର ଭାବେ ଆପଣମାନେ ଜାନିପାରଲେ, ଠିକ୍ ସେ ବୁଝିପାରଲେ। ତ ଆପଣମାନେ ଆମର କମେଣ୍ଟ ବକ୍ସରେ କମେଣ୍ଟ କରୁନ୍, ଆଉ ଭଲ୍ ଲାଗଲା ଭିଡ଼ିଓ ବୋଇଲେ ଭିଡ଼ିଓ ଗୁଟେ ଲାଇକ୍ କରିଦେବେ, ଆଉ ଚ୍ୟାନେଲ୍ରେ ନୂଆ ହେଇକରି ଅଛନ୍ ବୋଇଲେ ସବସ୍କ୍ରାଇବ୍ କରିଦେବେ, ଆଉ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦେବେ।